ଓ ଭାଇ, ପୁରା ସଫା କରିଦେଲେ, କିଏ ଖେଇ ନା ଦେଖ, ସବୁ ଛୁଆମାନେ ଖେଇଦେଲେ। ହ୍ୟାଲୋ, ହ୍ୟାଲୋ, ହ୍ୟାଲୋ। କେନ୍ତା ଅଛନ୍ ଆପଣମାନେ? ନମସ୍କାର ସମସ୍ତଙ୍କୁ, welcome to this one day vlogs. ତ ଫ୍ରେଣ୍ଡସ୍, ଆଜିର ଭ୍ଲଗ୍‌ଟା ମସ୍ତ ପୁରା ବ୍ରେକଫାଷ୍ଟ ନୁ ହଉଛେ, ବେଲେ ପୁରା ଫିଲିଂ ବି ଅଲଗା ଲାଗୁଛେ, ଥଣ୍ଡା ଥଣ୍ଡା ଲାଗୁଛେ, ବେଲେ ଆମେ ଉପରକେ ଆସିଯାଇଛୁ, ଖରା ତାପି ତାପି ଖାନା ପିନା ଚାଲିଛେ। ଆଉ ଆଜି ଫେର୍ ସ୍ପେଶାଲ ଦିନଟେ, ଆଜି ହଉଛେ ସେ ବାବୁର ବାର୍ଥଡେ। ବାର୍ଥଡେ ବେଲେ 23 ତାରିଖ ଥିଲା, ଆଉ ଆଜି ସେଲିବ୍ରେସନଟା ହେବା। ତ ହେଦିନ କାଣା ଗୁଟେ ଉଆଁସ କି କାଣା ପଡିଯାଇଥିଲା, ବେଲେ ସେଦିନ ନି ହେଇପାରି 23 ତାରିଖ ଦିନ। ଆଉ ଆଜି ଫେର୍ ଚିଆଁର ଫେର୍ ଏକ୍ଜାମ ଅଛେ, ବେଲେ ତାହାକେ ଏକ୍ଜାମ କ୍ଲାସ ନ ଫେର୍ ଛାଡ଼ବାର ଅଛେ। ସେନୁ, ଓ ଭାଇ, କାଁ ହେଲା? ଦେଖ, ଏଇ ଛୁଆ ପକେଇଦେଲା ଏଇଟା। ପକେଇଦେଲା ଏଇ ସବୁ। ଛାଣି କରି ଫେର୍ ଆସିକରି ଆମେ ଯିବାର ଅଛେ ଘରକେ, ଯେନ୍ଟା କି ସେଲିବ୍ରେସନ ଆପଣମାନଙ୍କୁ ମୁଇଁ ଦେଖାବାର ଅଛେ। ହେଲା କି ନାଇଁ ତ ସବୁ ପକେଇ ଦଉଛି। ପକୁଡ଼ି, ଚଟନି, ଚାହା ଚୁହି କାଣା କାଣା ମାନେ ଅଛେ। ଆଉ ଦେଖ, ଦାଦାଜୀ ଖେଇ ସାରିଦେଲେ ନ, ମୁଇଁ ଷ୍ଟାର୍ଟ ବି ନି କରବାର ଦେଲେ ବସ୍। ଭୁଜା ମୁଠେ ମୁଠେ ଖାଇ ଦିଅ। ଭାଇ, ଦାଦା, ଚିଆଁ ଆମର ଖେଇ ସାରିଦେଲେ ନ। ଆଉ ଶମ୍ଭୁ ବି କାଲି ଆସି ଯାଇଥିଲା। ଓଏ ହୋଏ, ଓଏ ହୋଏ। ବଡ଼ବାପା ଭଲ୍ ହେଲେ? ହେଁ? Yo, I ain't here for the money, I ain't here for the fame. Though it might be nice to own a jet plane, I'ma do it all for you. Come along and see. ଆଉ ଇନୁ ଯେ ଇହାଦେ ଇନକେ ପଲେଇ ଆସଲା ନଇ, ନହେଲେ ଆମର ଚଟନି ଚୁନ୍ନା କାଣା କାଣା ପେନ୍ ପୁରା ମିଶେଇ ଦେଲା। ଏଇ, କାହାକେ କେୟାର ନାଇଁ ନ ଦେଖ, କାହାକେ କେୟାର ନାଇଁ ନ। ତାର ମାନେ ସେ ଚଲୁଛେ। କାଣା ହେ ବୋଲତୁ ଭାଇଟା? ତ ଫାଇନାଲି ଖେଇ ଖୁଆ କରି ମସ୍ତ ବାହାରି ଗଲି ନ, ତ ଗାଧି ଗୁଧା କରି ତ ହଁ, ମସ୍ତ ବାହାରି ବି ଗଲି ନ। ଆଉ ଦେଖ, ଚିଆଁ ବି ବାହାରି ଗଲାନ ତାର ୟୁନିଫର୍ମ ଟା ପିନ୍ଧି କରି। ଆଜି କେନ୍ ଏକ୍ଜାମ ଅଛେ? ମ୍ୟାଥ୍ ଏକ୍ଜାମ ଅଛେ। କାଲି ଟିକେ ଟିକେ ମୁଇଁ ତାକେ ବତେଇ ଦେଇଛେଁ, ଆଉ ଇ ଜାନସି ବୋଲୁଥିଲା, ବେଲେ ବେଶୀ ବି ନି ବତେଇ। ତ ଆଜିର ଏକ୍ଜାମ କେନ୍ତା ହେବା ଦେଖମା। ଆଉ ଇତାର ସାଙ୍ଗ ଗୁଟେ ବି ଯିବା, ବେଲେ ସେଟାକେ ୱେଟ୍ ରେ ଅଛୁ ଆମେ, ଯିମା ଆମେ ଜମଲା କି ଇନୁ 5 କି 6 କିଲୋମିଟର ହେବା। ତ ସେତ୍କି ଦୂରି ମାନେ ଏକ୍ଜାମ ଦେଇଯିବେ, ବେଲେ ଏମାନଙ୍କୁ ଧରି କରି ନେବାର ଅଛେ ବସ୍। ତ ହଁ, ତ ଇହାଦେ ଗୁଟେ କ୍ୟାନସେଲ ହେଇଛେ, ତାର ସାଙ୍ଗଟେ ଯେନ୍ ଆସମି ବୋଲୁଥିଲା ସେ ନି ଆସବାର ନ, ବେଲେ ଆମେ ଆଜି ଶମ୍ଭୁକେ ନେମୁ। ତ ବାହାରୁଛେ। ମାମୁ କହୁଛନ୍ ଯେ ଗାଡ଼ି ଭଲସେ ନି ଚଲବାର ବୋଲଛନ୍, ବେଲେ ଟିଆକେ କହୁଛନ୍ ଜୁହାର ବିନ୍ତିରେ କରିଦେ ତା ଘରେ। ଲାଷ୍ଟ ଦେଖା ବି ହେଇଥିବା। ଫିରି ପାରମା କି ନି? ସେ ଦୁକାନେ ଅଟକେଇ କରି ଫେରି ତାର ସାମାନ ବି ଘିନବାର ଅଛେ, କାହେଲେ କି ଜ୍ୟାମିତିର ସାମାନ ବି ତାନ ନେଇନ, ପେନସିଲ, ରାଉଣ୍ଡର ଆର୍ କାଣା ମାନେ ଘିନବାର ଅଛେ। ତ ସେନ ବି ଅଟକିମା, ଘିନମା। କାଣା ପରୀକ୍ଷା ଦେବା ସେ ରେ? ତ ଇହାଦେ ଗଲାନ ଟାଇମ 9 ପୁରା ବାଜି ଗଲାନ, ବେଲେ 10 ବଜେ ଏକ୍ଜାମ ଷ୍ଟାର୍ଟ ହେଇଯାସି। ତ ଗାଡ଼ି ଉଠୁ ଆଉ ଚଲ। ତ ଫାଇନାଲି ସ୍କୁଲ କେ ବି ପହଞ୍ଚି ଗଲୁ ନ। ତ ଦେଖ, ବଲ୍ଲୁ କେ ବି ଆମେ ଭେଟି ପକାଲୁ, ବେଲେ ତାକର ଭାଇ କେ ଧରି କରି ଆସିଛନ୍ ନିଏ। ତାକର ଭାଇ ବି ଏକ୍ଜାମ ଦଉଛନ୍, ତ ଏକ୍ଜାମ ଆସିଛନ୍ ତାପନେ ବି ଛାଣି। 10 ବଜେ ନୁ ତ ଏକ୍ଜାମ ଷ୍ଟାର୍ଟ ହେଇଯିବା, ବେଲେ 12 ବଜେ ସରବା, ବେଲେ 2 ଘଣ୍ଟାଟେ ଆମକୁ ଏନ୍ତା ହିଁ ବୋରିଂ, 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 ବୋରିଂ କଟାବାର ପଡ଼ବା। କଫି କୁପା ଦେମା ଫେର୍? କଫି ଦେମା? କଫି ଦେନି ରେ, କଫି ଦେନି ରେ। ତ ଫ୍ରେଣ୍ଡସ୍, ହେନ ପୁରା ବୋର୍ ହେଇଯାଉଥିଲୁ, ବେଲେ 2 ଘଣ୍ଟା 3 ଘଣ୍ଟାଟେ ଆମକୁ ଅଟକିବାର ଅଛେ ନା, ବେଲେ ହଁ, ଆମେ ଖାନା ପିନା ଏଇଟା ଧରିକରି ଆସିଗଲୁ ନା। ଦେଖ, ଆମେ ଏଇଟା ସେ ନଏଦ୍ ଅଛେ ଯେନ୍ଟା କି ଜମଲା ନଏଦ୍, ଖଣି ଖଣି ହିଁ ବସିଛୁ ଆମେ। ବେଲେ ଏଇଟା ଖାନା ପିନା ଚାଲିଛେ ଇନ, ଭୋକ୍ ବି ଲାଗୁଥିଲା, ଖାଲି ଘରୁ ପକୁଡ଼ି ଟିକେ ଖେଇକରି ଆସିଥିଲି ଇନ। ଫେର୍ ଗୁଟେ ଖୁଲବାର ପଡ଼ବା ଏଇଟା। ଇବା, ବୁଡ଼େଇ ଦେଲା ରେ। ଆଲୁ ଚପ୍, ସିଙ୍ଗଡ଼ା ସୁଙ୍ଗଡ଼ି ଖାଲି ଅନା ହେଇଛେ, ଆଉ କୁରକୁରି ମାନେ। କାଏଲେ କି ବଲ୍ଲୁ ସାଙ୍ଗେ ଭେଟ୍ ପଡ଼ିଗଲୁ ନା, ବେଲେ ଖାନା ପିନା ଟିକେ ତ ବନତା ହେ ନା? ହଁ, ଇ ଖର୍ଚା କିଏ କରିଛେ ସବୁ? କିଏ କରିଛେ? ମୁଇଁ, ମୁଇଁ, ମୁଇଁ। ଏ ୟୁଟ୍ୟୁବ ମନି ଏଇଟା ସବୁ, ୟୁଟ୍ୟୁବ ମନି ଏଇଟା। ମଜା କର, ମସ୍ତି କର, ଲାଇଫ କେ ଏନ୍ଜୟ କର। ତ ଫ୍ରେଣ୍ଡସ୍, ଇହାଦେ ଟାଇମ୍ ହେଲାନ 11:44। ତ ଆମର ଖାନା ପିନା ବି ସରିଗଲାନ। ଆମେ ଖେଲୁ ଆଉ ଟିକେ କଥାବାର୍ତ୍ତା ହଉନ୍ ହଉନ୍ ପୁରା ଆମର ଟାଇମ୍ ବି ହେଇଗଲା। ଆମେ କେତେବେଲେ ଟାଇମ୍ ହେଇଗଲା ଆମେ ଜାନି ବି ନି ପାରିନ। ତ ହଁ, ଖାନା ପିନା ସରିଯାଇଛେ। ଇଟା ଯେନ୍ତା ପଡ଼ିଛେ, ଇଟା ଖାଲି ଏନ୍ତା ନି ପଡ଼ି ଦଉଁ। ଇଟା ଜରି ଦିନ ସବୁ ଭରି କରି ଯେନ ଡଷ୍ଟବିନ୍ ଅଛେ, ସେନ ବାଟେ ଦେଖମୁ, ତ ସେନ ପକେଇ ଦେବାର ଅଛେ ବସ୍। ବେଲେ କିଛି ସଫା ବି ନି କରବାର ଆମେ। ଇନ ଖେଇଛୁଁ, ଇଟାକେ ବେଟି ବେଟି କରି ଯେନ ଭରମୁ ଗୁଟେ ଜରି ଥିନ୍, ଆଉ ଯେନ ଡଷ୍ଟବିନ୍ ଅଛେ, ତ ସେନ ପକେଇଦେମା। ଆମର ସେନ୍ତା କରୁଛୁଁ। ଆଉ ଆପଣମାନେ ବି ଯେ ଯେ ବି ଭ୍ଲଗ୍‌ଟା ଦେଖୁଛନ୍, ଆପଣମାନେ ବି ଏନ୍ତା ଯାଇକରି କେନ୍ କେନ ଖାଏସନ୍ ବେଲେ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ମୋର୍ ଆଡ଼ୁ ଏତ୍କି ରିକ୍ୱେଷ୍ଟ, ଆପଣମାନେ ବି ଏନ୍ତା ମଇଲା ନି କରୁନ୍ କେହନି ଜାଗାକେ। ଆମେ ଯେନ୍ତା ନେମୁ, ଆପଣମାନେ ବି ହେନ୍ତା ନେଇକରି କେନ ଡଷ୍ଟବିନ୍ ନ ପକେଇ ଦେବେ। ଆଉ ନାହେଲେ ଦେଖ, ଇ ଜାଗାଟା କେନ୍ତା ହେଇଛେ ଯେ, ଯେ ଯେ ବି ଆସୁଛନ୍, ଖେଇ ଦେଇକରି ନାଇଁ ପଲେଇ ଯାଉଛନ୍ ବସ୍। ଏଟାକେ ବେଟମା ଆଉ ଭରମା। ଆଉ ଯଦି ପାଖେ ଅଛେ ଟିକେ ଟ୍ରାଏ କରମି ବେଟବାର୍ ଲାଗି। 11:44 ହେଇଗଲାନ ବେଲେ 12 ବଜେ ସେମାନଙ୍କର ଏକ୍ଜାମ ସରସି। ବେଲେ ଚାଲ ଯିମା, ଆଉ ସେଟାକେ ଧରିକରି ଫିର୍ ଘରକେ ଯିବାର ଅଛେ। ହାତ ପୁରା ମଇଲା ହେଇଗଲାନ। କେନ ହାତ ଧୁଇମା ହୋ? ଆଉ ଦେଖ, ନଦୀର ପାଖେ ହିଁ ଆମେ ବସିଥିଲୁ, ଆମେ ସେନ ବସିଥିଲୁ, ପୁରା ନଦୀର ପାଖେ ହିଁ। ତ ଚାଲ ଯିମା। ଫାଇନାଲି ପହଞ୍ଚି ବି ଗଲୁନ, ଆଉ ଦେଖ ଛୁଟି ବି ହେଇଗଲାନ, ଏକ୍ଜାମ ଦେଇକରି ସବେ ଆସିଗଲେନ। କେନ୍ତା ହେଲା ଏକ୍ଜାମ? କେନ୍ତା ହେଇଛେ ଏକ୍ଜାମ? କପି ବତେଇ ପାରିଲୁ କି ନାଇଁ? କାଣା ପଚରୁଛେ ଶୁନ, କପି ବତେଇ ପାରିଲୁ କି ନାଇଁ ବୋଲେ। ଭଲ୍ ଦେଇଛୁ ତ ଏକ୍ଜାମ? କେନ୍ତା, ଇଂଲିଶ ଏକ୍ଜାମ ନୁ ଭଲ୍ ହେଇଛେ ଇଟା? ହେଁ? ଏଟା ଘରକେ ଯାଇକରି ଦେଖମା କେନ୍ତା କେନ୍ତା ହେଇଛେ ଯେ କ୍ୱେଶ୍ଚନ ଟିକେ ଆମେ ବି ଦେଖମା, କେନ୍ ଲାଗି ମତେ ମ୍ୟାଥ୍ ମୋର ବେଷ୍ଟ ହେ ବସ୍। ତ ଓକେ। ତ ଫ୍ରେଣ୍ଡସ୍, ଘରକେ ଆସୁନ୍ ସାର୍, ଖାଇବାର୍ ଲାଗି ବସିଗଲୁନ। ତ ଆଜିର ବ୍ଲଗରେ ଦେଖୁନ୍ କାଣା କାଣା ଆପଣମାନଙ୍କୁ ଦେଖୁଛେଁ, ଖାଲି ଖାନା, ଖାନା, ଖାନା ହିସାବେ। ସେନକେ ଗଲୁ ଖେଲୁ, ସକାଲୁ ଖେଲୁ, ଆଉ ଇହାଦେ ବି ଖାଇବାର୍ ଲାଗି ବସିଗଲିନ, ଲଞ୍ଚ ଖାଇବାର୍ ଲାଗି ବସିଗଲିନ। ଭାତ, ଦାଏଲ, କୁବି ଭଜା ଏଇଟା ବାଗିର୍ ଲାଗୁଛେ, ଆଉ ଇଆଡ଼େ ହଉଛେ ଫିସ୍, ମାଛ ତୁନ୍ ଅଛେ, ମାଛ ତୁନ୍। ଓଏ ହୋଏ। ତ ଫ୍ରେଣ୍ଡସ୍, ଖାନା ପିନା ବି ସରିଗଲାନ, ଆଉ ଫେର୍ ଦେଖ ଇହାଦେ ବାହାରି ଯାଉଛୁଁ। ସକାଲୁ ଖାଲି ବାହାରୁଛୁଁ, ଯାଉଛୁଁ, ଖାନା ଖାଉଛୁଁ, ଆର୍ କିଛି କାମ ନାଇଁ। ତ ହଁ, ବେଲେ ଇହାଦେ ବାହାରିଛୁଁ, ଯେନ୍ ବାବୁର ବାର୍ଥଡେ କହୁଥିଲି, ତ ଆଜି ସେଲିବ୍ରେସନଟା ହେବା। ତ ଦେଖ ବାହାରି ଗଲୁନ, ଦାଦା ବି ଯିବେ ଆମର୍ ସାଙ୍ଗେ, ଶମ୍ଭୁ ଯିବା, ଆମେ ତିନ୍ ଜଣ ଯିମୁ ଗୁଟେ ବାଇକରେ। ତ ହଁ, ଯିମା, ଆଜି କେକ୍ ବି କଟିଂ ହେବା, କୀର୍ତ୍ତନ ମାନେ ବି ଟିକେ ଟିକେ ହେବା, ତ ସେଟା ମୁଇଁ ଆପଣମାନଙ୍କୁ ଦେଖେଇଦେମି। ରେଡି ହେଲନ ତ? ଯିମା? ଯିମା। ଆମର ଗୁଟେ ଯିବାର ଏତ୍କି ଫେସିଲିଟି ରହେସି କି ଆମକୁ ତେଲ୍ ଘିନା ନି ପଡ଼େ। ଇନ ହିଁ ଦେଖ, ଦୁକାନେ ହିଁ ତେଲ୍ ଅଛେ ସବୁ। ଆରାମ ସେ ନେଇକରି ଗାଡ଼ି ଦିନ ଭରିଦେମୁ ଆଉ ଯିମୁ। ଆମର ବାର୍ଥଡେ ବାବୁ, ବାର୍ଥଡେ ବାବୁ। ଏ, ଇଆଡ଼େ ଦେଖ, ଇଆଡ଼େ ଦେଖ। ଓଇ, ଶମ୍ଭୁକେ ଦେଖୁଛେ ଖାଲି। ଓ ଭାଇ, ଓ ଭାଇ। ପଡ଼ଲା, ପଡ଼ଲା। କେନ୍ତା ହେଲା? Happy birthday, thank you ball. Thank you ball. ତ ଫ୍ରେଣ୍ଡସ୍, ଆସୁନ୍ ସାର୍, କାମେ ଲାଗି ଯାଇଥିଲୁ। ବେଲେ ଇନ ସଙ୍ଗ ବାଜୁଛେ, କପିରାଇଟ୍ ଆସିବା ବୋଲେ ମୁଇଁ ବେଶୀ ବି ବ୍ଲଗ ନି ବନାବାର। ତ ଦେଖ, ପୁରା ଡାଇରେକ୍ସନ ଲାଗି ପୁରା ଫୁକା ଫୁକି, ଫୁକା ଫୁକି ଚାଲିଛେ। ତ କମ୍ପ୍ଲିଟ ହେଲା ପରେ ମୁଇଁ ଆପଣଙ୍କୁ ଦେଖାମି। ସଙ୍ଗ ଟିକେ ସିଆଡ଼େ ଯାଇକରି ଅଫ୍ କରାମି। ଇହାଦେ ବାଜୁଛେ ବି ଦେଖ, କପିରାଇଟ୍ ଆସିଗଲା ହେଲେ ମୋର ଲସ୍ ହେଇଯିବା ବସ୍। ପୁରା ଅଧା ତ କମ୍ପ୍ଲିଟ ହେଇଗଲାନ, ସବୁ ବେଲୁନ ମାନେ ଫୁକା ଫୁକି କରି। ସିଆଡ଼େ ବାର୍ଥଡେର ଯେନ୍ ଅଛେ, ସେଟା ବି କମ୍ପ୍ଲିଟ ହେଇଗଲାନ। ଆଉ ଗେଟ୍‌ରେ ଗୁଟେ ଯେନ୍ଟା ବେଲୁନ ଦିଆ ହେଇଗଲା, ଏଟା ତ କମ୍ପ୍ଲିଟ ହେଇଗଲାନ ପୁରା। ବାକି ଇଆଡ଼ର କାମ ବାକି ଅଛେ ତ। ଆଉ ଏଟା ଯେତେ ଆପଣ ମାନେ ଦେଖୁଛନ୍ ଏତ୍କି କାମ, ସବୁ ଚିଲ୍ଲର ପାର୍ଟି ଲାଗି। ଓଏ ହୋଏ ହୋଏ ହୋଏ। ମୁଇଁ ବି ଚିଲ୍ଲର ପାର୍ଟି। ଏଇ ତୁଇ ବି ଚିଲ୍ଲର ପାର୍ଟି ନା? ତୁମେ ଦୁଇଟା ଅଛ, ତୁମେ କିଛି ନି କରବା, ବାକି ଦେଖି ଯାଅ ଖାଲି। ତ ଫ୍ରେଣ୍ଡସ୍, ଫାଇନାଲି କମ୍ପ୍ଲିଟ ବି ହେଇଗଲା ନା, ଆଉ ଆପଣମାନଙ୍କୁ ସିନେମାଟିକରେ ଦେଖାମି। ତ ହଁ, ମୁଇଁ ଆପଣଙ୍କୁ ଦେଖେଇ ଦଉଛେଁ ସିନେମାଟିକଟା, ଆପଣମାନେ ଦେଖୁନ୍ କେନ୍ତା ହେଇଛେ ଡେକୋରେସନ। ଆମେ ନିଜେ ହିଁ କରିଛୁଁ, କାହାକେ ନି ଡାକି। ତ ୱାନ୍, ଟୁ, ଥ୍ରୀ। ତ ଫ୍ରେଣ୍ଡସ୍, ଆପଣମାନେ ତ ଦେଖଲେ ସିନେମାଟିକଟା କେନ୍ତା ଲାଗଲା, ଆଉ ଆମର ଡାଇରେକ୍ସନଟା କେନ୍ତା ହେଇଛେ ଯେ ଆପଣମାନେ କମେଣ୍ଟ କରବେ। ମୁଇଁ ଇହାଦେ ଗୀତକେ ସେନକେ ଅଫ୍ କରିଗଲି, ତାପରେ ଚେକ୍ କହୁଛେ, ନହେଲେ କପିରାଇଟ୍ ବି ଆସିଯିବା ନା। ତ ମାନେ ବିନା ସ୍କିପ୍ କରି କରି ଭିଡିଓଟା ଦେଖୁଥନ୍, ବହୁତ ମଜା ଲାଗବା। ଆଉ ଯେନ୍ଟା ଭାଇ ଆମର ନିଜର ଡାଇରେକ୍ସନ ହିଁ ଦେଖ, ଆଉ ଶମ୍ଭୁକେ ଦେଖ, ସ୍ୱଚ୍ଛ ଭାରତ କରିଛି, ଯେନ୍ଟା ପଡ଼ିଛି ସବୁ ସେ ବେଟୁଛେ। ଆଜି ଆମେ ସକାଲୁ ହିଁ ଏନ୍ତା ଫିକା ଫୁକି କରିଛୁ ନା, ଆମେ ଭଲ୍ ପିଲା ହେଇଗଲୁ ନ, ଭଲ୍ ପିଲା ହେଇଗଲୁ ନ। ବାର୍ଥଡେ ଅଛେ ଇତାର, ଆଉ କାନ୍ଦୁଛେ, ଆଉ ଟିକେ ଗଲେ ଇତା କେକ୍ କାଟବା, କେକ୍ କାଟବା। ଆଇ ଶୋଇ ପଡୁଛେ। ଏଇ, ନିଶୁ, ନିଶୁ, କେକ୍ କିଏ କାଟବା? ଓ ଭାଇ। ଶୋଇ ପଡଲା ଦେଖ, ଶୋଇ ପଡୁଛେ। ଚେତ୍, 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 ଚେତ୍। ପହିଲା ତ କେକ୍ ବି ଧରିକରି ଆସିଗଲି ନା ଦେଖ। ତ ଫ୍ରେଣ୍ଡସ୍, ସଭେ ଯାଇକରି ବାହାରି କରି ସେନକେ ଯାଇ ସାରିଲେନ ବି, ଆଉ ବାବୁକେ ଯେନ୍ ଗିଫ୍ଟ ଦିଆ ହେବା ଦେଖ, ଇଟା ହିଁ ଦିଆ ହେବା। ଇତାର ଭିତରେ କାଣା ଅଛେ ତ ଆପଣ ମାନେ ଜାନିଥିବେ ନା, କେନ୍ ଲାଗି ଆଘନୁ ବ୍ଲଗଟା ବି ମୁଇଁ ଦେଇ ସାରିନ କାଣା ଅଛେ ଯେ ଇତାର ଭିତରେ। ଆଉ ଡିଜାଇନିଂ ଏନ୍ତା ହିଁ କରିଛେଁ, କେନ୍ତା ଦିଶୁଛେ ଟିକେ ଆପଣ ମାନେ କମେଣ୍ଟ କରିଦେବେ। ତ ହଁ, ଆଉ ଦାଦା ବି ଗୁଟେ ଗିଫ୍ଟ ଆନିଛନ୍ ଦେଖ, ତାକର ବି ଗିଫ୍ଟ ଏଇଟା ଅଛେ। ତ ହଁ, ଆଉ ତମେ ଦୁଇଟା ଯେ, ଆଉ ତମେ ଦୁଇଟା ଯେ। ତ ଫ୍ରେଣ୍ଡସ୍, ଫାଇନାଲି ସଭେ ଆସି ବି ଗଲେ ନା। ଆଉ ଯେନ୍ଟା କି ସେ ବାବୁ ଯାର ରହବାର୍ ନି, କାନ୍ଦି ପକଉଛେ। ତ ବାକି ଏଟା ଚେକ୍ କର ଗାଇସ୍, ଏଟା ଚେକ୍ କର। ଆରେ ଫୁକ। ଫୁକ, ଫୁକ, ଫୁକି ଦିଅ, ଫୁକି ଦିଅ, ଫୁକି ଦିଅ, ଫୁକ। ଓ ଭାଇ, ଓ ହ୍ୟାପି ବାର୍ଥଡେ। ଓ ଭାଇ, ପୁରା ସଫା କରିଦେଲେ, କିଏ ଖେଇ ନାଇଁ ଦେଖ, ସବୁ ଛୁଆମାନେ ଖେଇଦେଲେ। ଫ୍ରେଣ୍ଡସ୍, ଗିଫ୍ଟ ଧରିକରି ବି ଆସିବି ନା, ବାକି ଚୁପ୍ ହିଁ ନି ହେବାରି, ଚୁପ୍ ହିଁ ନି ହେବା। ଆଉ ସୁଧୀର ଦେଖ, ଏତ୍କି ବିଜି ଅଛେ, ଦେଖବାର ବି ନାଇଁ, ପୁରା ବିଜି, ଫୁଲ୍ ବିଜି। ଆଉ ଇଆଡ଼େ ଦେଖ, ଡଣା ପାର୍ଟି ବି ଆସିଗଲେ ନ, ଆମର ଇଟା ଗାଁର ହିଁ ଡଣା ପାର୍ଟି ହନ୍। ତ ବାବୁର ବାର୍ଥଡେ ଲାଗି ଦେଖ କେତେଟା ପାର୍ଟି ଅଛନ୍ ଯେ, ଇଟା ପହେଲା ପାର୍ଟି ହେ, ଆଉ ଆଗକେ ଫେର୍ ହେବା ତାର ବସ୍। Me to swim, then you watched as I sunk. I can't forgive you, no to be in this headspace. Drunk and I miss you unless I'm just drunk. ତ ଫ୍ରେଣ୍ଡସ୍, ଲାଷ୍ଟଟା ପୁରା ଯେନ୍ଟା କି ଇହାଦେ ଯା ଫିରୁଛନ୍ ସବୁ, ତାମାନେ ଇହାଦେ ଯାକ ଆସୁଛନ୍, ଯେନ୍ଟା କି ମେଡିକାଲ ଷ୍ଟୋର ବାଲେ ଏଟା, ପିୟୁଷ ବି ଆଇଛେ, ପିୟୁଷ ତ, ହଁ, ବେଲେ। ତ ଫ୍ରେଣ୍ଡସ୍, ଡଣା ନାଚ ତ ଆପଣମାନଙ୍କୁ ମୁଇଁ ଦେଖେଇଦେଲି, ବେଲେ ଇହାଦେ ଟିକେ ଆମେ ଖାନା ପିନା ଲାଗି ବସିଗଲୁ ନ, ଯେନ୍ଟା ଦେଖ ପୁରୀ ଆଉ ତରକାରୀ ହେଇଛେ। ତ ଇହାଦେ ଫେର୍ ଆଉ ଦୁଇଟା ପାର୍ଟି ଅଛନ୍, ଯେନ୍ଟା କି କୀର୍ତ୍ତନ ପାର୍ଟି, ଲେଡିଜ କୀର୍ତ୍ତନ। ଆମର ଗାଁଟା ଗୁଟେ ଯେନ୍ଟା କି ମା'କେ ଏବେ ବାହାରଲେ ନ ବି ଲାଗୁଛେ, ମୁଇଁ ଆପଣମାନଙ୍କୁ ସେଟା ବି ଦେଖେଇଦେମି। ଆଉ କନ୍ଧୁମୁଡ଼ାର ବି ପାର୍ଟିଟେ ଆଇଛନ୍, ତ ସେଟା ବି ଏନ୍ଜୟ କର୍ମା, ବସ୍ ସେଟା ବି ଦେଖମା। ଫାଇନାଲି ତ ପହେଲା ଖେଇ ଦଉଁ, ଆମେ ଖେଇ ସାରମୁ, ତାପରେ ଯେ ଷ୍ଟାର୍ଟ ହେବା, ଚିନ୍ତା କରବାର ନେଇ ନ। ଆଉ ଦେଖ କେନ୍ତା ମୁଇଁ ବ୍ଲଗ ଯେତେବେଲେ କରୁଥିଲି ବି କେନ୍ତା ଲାଇଟ୍ ଦେଖଉଥିଲେ ଦେଖ, ଆଉ ଇ ଯେ ତାର ତାର ଦେଖି ହଉଛେ ମତେ ଦେଖାବା ବୋଲିକରି। ପଇସା ପତର ଦେବୁ ଦେ, ଲେଟ୍ ଦେଖା ହଉଛେ। ତ ଦେଖ ଫାଇନାଲି ମା ବି ବାହାରି ଗଲେ ନ, ଆଉ ବାପା ବି ବାହାରି ଗଲେ ନ, ସବୁ ସୁରସୁରା କରିଛେ ତ ଗୀତ ମାନେ। ଦେଖମା, ଭଗବାନ ଭରସା ସେ ତ। ହଁ, କେନ୍ତା ଗେବେ, କେନ୍ତା ଭାଇ ମୁଇଁ ପୁରା ଆଜିର ବ୍ଲଗରେ ଫୁଲ୍ ଦେଖେଇଦେମି ବସ୍। ତ ଦେଖ ବାପା ବି ବାହାରି ଗଲେ ନ, ମା ବି ବାହାରି ଗଲେ ନ, ଆଉ ଇଆଡ଼େ ଦେଖ ଦୁହି ଦିଦି ବି ବାହାରି ଗଲେ ନ, ସବୁ ସୁରସୁରା କରିଛ ତ ତୁମେ ବି, ହେଁ? ଦେଖମା କେନ୍ତା ହଉଛେ, କାରଟା କେନ୍ତା ହଉଛେ ଯେ। ତ ହଁ, ପାର୍ଟି ବାଲେ ବସି ସାରିଲେ ନ, ନି? ଠିକ୍ ଅଛେ, ମତେ ଡର ଡର ଟିକେ ଲାଗୁଛେ। All the best, all the best, ବଢ଼ିଆ ହେବା, କିଛି ନି, ହେଲା? ଚલો। ତ ଫାଇନାଲି ଖାନା ପିନା ବି ସରିଗଲା। ଦେଖ ଟିମ୍ ବାଲେ ବସିଗଲେ ନ, ଇଆଡ଼େ କନ୍ଧୁମୁଡ଼ା ଟିମ୍ ଅନ୍, ଆଉ ଏଇଟା ଯେନ୍ଟା ଅଛନ୍ ଗାଁର ଟିମ୍। ତ ଇହାଦେ ଶୁରୁ ହେଇଯିବା, ଷ୍ଟାର୍ଟ ହେଇଯିବା। ହ୍ୟାଲୋ, ତ ଭଦ୍ର ବ୍ୟକ୍ତିମାନଙ୍କୁ ମୋର ନମସ୍କାର। ଜୟ ଜୟ।